ତ କାଲି ମତେ ସାର୍, ମାନେ ଆପଣଙ୍କର ଆଡ୍ରେସଟା ଦଉନ୍, ଠିକ୍ ଅଛେ? ଯେନ୍ SP ଅଫିସ୍‌କେ ଯିବାର୍ ଲାଗି କହୁଥିଲେ, ହେଲା କି? ଆଜ୍ଞା। ସାର୍, ମତେ ଲାଇଭ୍ ଲୋକେସନ୍‌ଟା ପଠେଇଦେବେ, ନାଇହେଲେ ମତେ ଆଡ୍ରେସଟା ଦଉନ୍, ମୁଇଁ କାଲି ଯାଇକିନା ପହଞ୍ଚୁଛେ। ଆଜ୍ଞା, ନାଇଁ, ଆପଣ ଏତେ ଆଜ୍ଞା ମାନେ କହୁଛନ୍ ବଡ଼୍ କଥା, ବାକି ଏତେ ହଇରାଣ ହେଇକରି ଆପଣ କାଇଁ ଯାଇବେ ଆଜ୍ଞା? ନାଇଁ ସାର୍, ମାତ୍ର ସାର୍ କେତେ କିଲୋମିଟର ଜାନିଛନ୍ ଆପଣ? କେତେ କି? ମାତ୍ର ସାର୍, ମାନେ 22-23 କିଲୋମିଟର ସାର୍। ମୁଇଁ ବଲାଙ୍ଗୀରରେ ଏକା ଅଛେଁ। ମାନେ ଆପଣ ଦେଖି ନି ପାରନ୍? ନାଇଁ, ଦେଖି ତ ନି ପାରେ, କିନ୍ତୁ ମୁଇଁ ଯିମି ସାର୍। ଆଜ୍ଞା। କାଲି ଯାଉଛେଁ ସାର୍, ଠିକ୍ ଅଛେ? ଠିକ୍ ଅଛେ, କାଲି ମୁଇଁ ସାର୍ କତ୍ରି ଛକ୍ ଥାନା ରହୁଛି, ମୁଇଁ ପହଞ୍ଚୁଛେ ସାର୍, ହେଲା? ଆଜ୍ଞା, ଆଜ୍ଞା ସାର୍। କାରଣ ସାର୍, ଆମର୍ ପ୍ରତି ବି ଆପଣଙ୍କର ଭଲ ପାଇବା ରହିଛେ, ଆମେ ବି ଆପଣକେ ସାର୍ ବହୁତ ଭଲ ପାଇସୁଁ, ମାନେ ମୁଇଁ ତ ଆପଣଙ୍କର ବହୁତ ବଡ଼ ଫ୍ୟାନ୍ ଆଏ, ଠିକ୍ ଅଛେ? ଆଜ୍ଞା, ଆଜ୍ଞା। କିନ୍ତୁ ସାର୍, ମୁଇଁ ବି ଯିବାର ଜରୁରୀ ରହିଛେ, ମାନେ ଆମେ ବି ଆମର୍ ପାୱାରଟା ଦେଖାବାର ଜରୁରୀ ରହିଛେ ସାର୍। ଆଜ୍ଞା ସାର୍। ଠିକ୍ ଅଛେ। ଆପଣଙ୍କର ଶୁଭ ନାମ କାଣା ସାର୍? ସାର୍? ଆପଣଙ୍କର ଶୁଭ ନାମ? ସାର୍, ମୋର୍ ନାଁଟା ହେଲା ବାଦଲ ସାର୍। ଆଜ୍ଞା, ଆଜ୍ଞା। ସାର୍, ବାଦଲ ସେଲା, ନାଇକେନପାଲି ସାର୍। ଆଜ୍ଞା। ଯେନ୍ ଆପଣ ମଝିରେ ଥରେ ଆସିଥିଲେ ରିପୋର୍ଟିଂ କରବାର୍ ଲାଗି, ମୋର୍ ପଢ଼ାପଢ଼ି ଥିଲା ବେଲେ ମୁଇଁ ଆପଣଙ୍କର ସାଙ୍ଗେ ଦେଖା ନି କରିପାରନି, ଯେନ୍ଟା କି ବ୍ରାଡଗନ୍ ଫ୍ଲୁଟ୍ କରି ଦେଖେଇଥିଲେ, ଯେନ୍ଟା ଲକ୍ଷ୍ମଣ ଦନସିଂହା ଗାଁ ଥିଲା ସାର୍। ଆଜ୍ଞା, ଆଜ୍ଞା ସାର୍। ହଁ, ସେଇ ଗାଁରେ ସାର୍ ମୁଇଁ। ଶିବତିଲା ପଞ୍ଚାୟତରେ ଯେନ୍ଟା ଯାଉଛେ। ଆଜ୍ଞା, ବହୁତ ବହୁତ ଧନ୍ୟବାଦ ସାର୍ ଆପଣଙ୍କୁ। ଠିକ୍ ଅଛେ। ଆଜ୍ଞା ସାର୍। ସାର୍, ମୁଇଁ କାଲି ଯାଇକିନା ପହଞ୍ଚିମି ଆପଣଙ୍କର, ହେଲା? ଆଜ୍ଞା ସାର୍। ଠିକ୍ ଅଛେ ସାର୍। ମଝିରେ ଯଦି କେନ୍ ପଇସା ଦରକାର ବୋଇଲେ ବି ସାର୍, ମତେ ଆପଣ କହିପାରିବେ ସାର୍, ମୁଇଁ ଆପଣକେ ଦେମି ସାର୍। ସେଥିର୍ ଲାଗି କିଛି ଚିନ୍ତା ନାଇଁ କରୁନ୍। କହୁଛନ୍, ମୋର୍ ଲାଗି ବଡ଼୍ କଥା ଆଜ୍ଞା। କିଛି ନାଇଁ ସାର୍, ଆପଣ ଇ କାମଟା ମୋର ରିକ୍ୱେଷ୍ଟ ରହୁଛେ, ମାନେ ଆପଣ କେଭେ ନି ଛାଡ଼ୁନ୍ ଇ କାମଟା, କିନ୍ତୁ ମଝିରେ ଯେତେ ଯାହା ଦରକାର ସାର୍, ଆମେ ଲଢ଼ମୁ ସାର୍। ମୁଇଁ କାଲି ଯାଉଛେଁ ସାର୍ ଆପଣଙ୍କର ନିକେ, ହେଲା? ଆଜ୍ଞା, ଆଜ୍ଞା ସାର୍। ସାର୍। ଆଜ୍ଞା। ଠିକ୍ ଅଛେ। ମତେ ଆପଣଙ୍କର ଆଡ୍ରେସଟା କହିଦଉନ୍, କେନ ପହଞ୍ଚିଲେ ଭଲ୍ ହେବା ଯେ, ମାନେ। ଏଇଟା ସେ କଚେରୀ ଛକ ଏକା ଆଜ୍ଞା, ଯେନ୍ ଜିଲ୍ଲାପାଳ ଅଫିସ ନାଇଁ କେଁ? ଠିକ୍ କଲେକ୍ଟର ଅଫିସ ସାମ୍ନା ତ ସାର୍? ଆଜ୍ଞା, ଆଜ୍ଞା, 10 ବଜେ। ଠିକ୍ ଅଛେ। ଆଜ୍ଞା ସାର୍। ଠିକ୍ ଅଛେ ସାର୍, ମୁଇଁ ପହଞ୍ଚୁଛେ, ହେଲା? ଆଜ୍ଞା ସାର୍। ଠିକ୍ ଅଛେ। ମୁଇଁ ଗୁଟେ, ମାନେ, ମୁଇଁ ଆପଣଙ୍କନୁ ବହୁତ ଜୁନିୟର ଅଛେଁ ଭାଇ, ମତେ ମାତ୍ର କେତେ 17 କି 18 ବରଷ ଏବେ ହଉଛେ, ଠିକ୍ ଅଛେ? ବୟସ କେବେ ମାନେ ମାଇନେ ନି ରଖେ ଆଜ୍ଞା, ଲୋକଙ୍କର ବିଚାରଧାରା ମାଇନେ ରଖେ। ନାଇଁ, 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 ଆପଣ ଯେନ୍ତା ଆଜ୍ଞା ସାର୍ କହୁଛନ୍, ମତେ ବି ଖରାପ ଲାଗୁଛେ, ମାନେ ମୁଇଁ ଆପଣଙ୍କୁ ଗୁଟେ ସାନ ଭାଇ ହିସାବେ କହୁଛେ। ନାଇଁ, ନାଇଁ, କିଛି ନାଇଁ ହେନ୍ତା, ସମସ୍ତେ ସମାନ ଆଜ୍ଞା। ଠିକ୍ ଅଛେ, ମାନେ ମତେ ଆପଣ ସାର୍ ବୋଲିକରି କହୁଛନ୍, ମାନେ ମତେ ଖରାପ ଲାଗୁଛେ ଏଇ ଜିନିଷଟା ଶୁନବାର୍ ଲାଗି। ନାଇଁ, ନାଇଁ, ଠିକ୍ ଅଛେ ଆଜ୍ଞା। ଠିକ୍ ଅଛେ, ମୁଇଁ କାଲି ଯାଉଛେଁ ସାର୍। ଠିକ୍ ଅଛି। ଆପଣ ଶୁଣିକି ଆଶ୍ଚର୍ଯ୍ୟ ହେଇଯିବେ, ଜାଗାରେ ଜଣେ ଆଜ୍ଞା ଏଇ ଜାଗାରେ ଅଛନ୍। ଏଇ ଜାଗାରେ ଆଜ୍ଞା ମତେ କାଲି ଫୋନ୍ କରିଥିଲେ କି ଆଜ୍ଞା, ଭଗବାନ ତାଙ୍କର ସାଙ୍ଗେ କେନ୍ତା କାମ କରିଛନ୍, ଖରାପ ଲାଗଲା ଶୁନିକରି। ଆଜ୍ଞା, ଠିକ୍ ସେ ମୁଇଁ ଦେଖି ନି ପାରେ ବୋଲି କହିଲେ। କାଲି ରାତି ଫୋନ୍ କଲେ, ମୁଇଁ ଆଜ୍ଞାଙ୍କୁ ମନା କଲି କି ଆପଣ ନି ଆସିବେ ବୋଲିକରି। ଇ ଅବସ୍ଥାରେ ବି ଆଜ୍ଞା ମୋର୍ ସମିଆଁ ସାଙ୍ଗେ ଠିଆ ହେବାର୍ ଲାଗି ଆସିଛନ୍, ଯେନ୍ଟା କି ଗୁଟେ ଇତିହାସ ସୃଷ୍ଟି କରୁଛେ ବଲାଙ୍ଗୀର ମାଟିରେ ହଉ କି ଇ ମାଟିରେ ହଉ। ଇ ଆଜ୍ଞା ଆସିକରି ମୋର୍ ସମିଆଁ ସାଙ୍ଗେ ଠିଆ ହଉଥିଲେ, ସେଥିଲାଗି ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ। ଏତ୍କି ସାଧାରଣ ଜନତା ଆସିକରି ଠିଆ ହଉଥିଲେ, ସେଥିର୍ଲାଗି ଆଜ୍ଞାମାନଙ୍କୁ ବହୁତ ବହୁତ ଧନ୍ୟବାଦ। ଇ ଆଜ୍ଞା କାଣା, ମୁଇଁ ଆଜ୍ଞାଙ୍କୁ ପଇସା ଦେଇକି ଡାକମି, ଆଜ୍ଞା ଆସବେ କି ଏତ୍କି ସାଧାରଣ ଜନତାକୁ ମୁଇଁ ପଇସା ଦେଇକି ଡାକମି, ଆଇବେ? କି ଆଜ୍ଞା ତାଙ୍କର କାଣା ସ୍ୱାର୍ଥ ଅଛେ? ମୋର୍ ସାମ୍ନାରେ ଆପଣ ସମସ୍ତେ ଦେଖୁଛନ୍ତି ଜାଗାରେ, ଆପଣଙ୍କର କାଣା ସ୍ୱାର୍ଥ ଅଛେ ଆଜ୍ଞା ଏଠି ଆସବାରଟା? ଦିନେଶ ସାର୍ ଯେନ୍ ବହୁତ ଭଲ୍ ଲୋକ୍, ତାଙ୍କର ରିପୋର୍ଟର ଯେ ରିପୋର୍ଟ ଦେଖଉଛନ୍, ବହୁତ ବଢ଼ିଆ ଦେଖଉଛନ୍। ଆଜ୍ଞାଙ୍କର ନାଁରେ ଯେନ୍ ଇଲିଗେସନଟା ଦିଆ ହେଇଛେ, ସେ ଇଲିଗେସନକେ ଆମକୁ ଖରାପ ଲାଗଲା ବୋଲି ଆଜ୍ଞା ସାଙ୍ଗେ ମୁଇଁ ଆଇছি। ନିହାତି ଭାବରେ ଆଜ୍ଞା ଇହାଦେ ଇ ଜାଗାକେ ପହଞ୍ଚିଲେ, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆକ୍ଚୁଆଲ ସତ୍ ଲାଗି ଲଢୁଛନ୍, ସତ୍ କେ ତାର୍ ମାନେ ଲୋକ୍ ତାର୍ ମାନେ ସତ୍ ବୁଝି ନା ପାରବା, ଆର୍ ମିଛ୍ କେ ଇମାନେ ଜିତାବାର୍ କେ ଚେଷ୍ଟା କରୁଛନ୍। ହେଲେ ତମର ନିକା ରିପୋର୍ଟର ଆମର ପଶ୍ଚିମ ଓଡ଼ିଶା କାଣା, ଆମର ଓଡ଼ିଶା କାଣା, ଇଣ୍ଡିଆରେ ଦରକାର। ହେଥିର୍ ଲାଗି କହୁଛେ, ଆମର ଭାଇକେ ସମସ୍ତେ ଆମେ ସପୋର୍ଟ କର୍ମା। ଆଉ ସତ୍ ଲାଗି ଭାଇ ଯଦି ଲଢୁଛନ୍, ସେ ଯଦି ଜେଲ୍ ଯିବେ, ଆମେ ମାନେ ବି ଜେଲ୍ ଯିବାର ଲାଗି ତାଙ୍କର ସାଙ୍ଗେ ଆମେ ସହଯୋଗ ଅଛୁ। ଆମେ ପୁରା ଫୁଲ୍ ସପୋର୍ଟ ଅଛୁ।